ଗଣେଶ ପୂଜା ଦିନେ ଗଣେଶ ମହାପ୍ରଭୁକେ ପୂଜା କରସତ୍ ବୋଲିକରି ଭାବି ନେଇଥି। अरे, कहना क्या चाहते हो? କାଣା କହେବାକେ ଚାହୁଁଛେଁ ଯେ, ଫୁଲ୍ ଭିଡିଓ ଦେଖିଲେ ସୁନା ଜାନବ। ସୋ ହ୍ୟାଲୋ ସୋଶାଲ ମିଡିଆ ୟୁଜର୍ସ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଗାଇଜ୍, ଆଜି ହଉଛେ ଶ୍ରୀ ଗଣେଶ ଚତୁର୍ଥୀ। ମୋର୍ ତରଫରୁ ସମସ୍ତଙ୍କେ ଶ୍ରୀ ଗଣେଶ ଚତୁର୍ଥୀର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଓ ଅଭିନନ୍ଦନ। ଆଶା କରୁଛେଁ ଆପଣମାନେ ବି ନିଜର ନିଜର ଅଞ୍ଚଳରେ ଶ୍ରୀ ଗଣେଶଙ୍କର ଦିବସଟିକୁ ପୁରା ଧୁମଧାମରେ ପାଳନ କରିଥିବେ। ଆମର ଗତାବନ୍ଧ ଗଣେଶ କମିଟି ଉପରପଡ଼ା ବାଲେ ବି ବହୁତ ଧୁମଧାମରେ ପାଳନ କରସୁଁ। ଗଣପତି ବାପ୍ପା! ଗଣପତି ବାପ୍ପା! ଯେନ୍ତା ପୂଜାରୀ ଦାଦା ଆଏସନ୍, ହେନ୍ତା ପୂଜା କରବାଟା ଆରମ୍ଭ କରିଦେସନ୍। ଜୟ ଶ୍ରୀ ଗଣେଶ, ଗଣପତି ବାପ୍ପା ମୋରିଆ। ଆଉ ଆପଣମାନେ ମୋର୍ ଭିଡିଓକେ କେନ୍ ଗାଁରୁ ଦେଖୁଛ ଯେ କମେଣ୍ଟ କର, କେଁଜେ କି ମୁଇଁ ବି ଜାନବି ଯେ ମୋର୍ ଭିଡିଓ କେତେ ଦୂରକେ ଗଲାନା ବୋଲିକରି। ଆଉ ଜୟ ଶ୍ରୀ ଗଣେଶ କମେଣ୍ଟ ବକ୍ସରେ ଲେଖବାଟା ନି ଭୁଲବେ। ଫାଇନାଲି ଆମର ପୂଜାରୀ ଦାଦା ପୂଜା କରବାଟା ସମାପ୍ତ କରିଦେସନ୍। ଯେନ୍ତା ପୂଜା କରବାଟା ସମାପ୍ତ ହେସି, ହେନ୍ତା ମକେ ପ୍ରସାଦ ବୁଲାବାର ଦାୟିତ୍ୱ ଦିଆଯାଇସି। ଗଣେଶ ପୂଜା ଗୋଟେ କରମୁ ଆର୍ ମଜା ମଜଲିସ୍ ନି କରମୁ ବେଲେ ହେବା କେଁ? ଆମେ କଲେ ଚଲବା ତ। ତ ଗାଇଜ୍, ଆଜିର ଭିଡିଓ ଏତ୍କି ଥିଲା। ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ like, comment, share, follow, subscribe କରାଟା ନି ଭୁଲବେ। ଧନ୍ୟବାଦ। ଫେର୍ ଥରେ ମିଲମା ଗୋଟେ ଏନ୍ତା ହି ମଜେଦାର ମିନି ଭ୍ଲଗ ସାଙ୍ଗେ।